ତ ସୁଜିର ହଲୱା ଖାଇଥିବ, ଆଜି ଗୁଟେ ନୂଆ ଷ୍ଟାଇଲ୍‌ନେ ଆମେ ଅଟାନେ ହଲୱା ବନେମା। ଚାଲନ୍ ଦେଖମା ରେସିପି। ତ ମୁଇଁ ଗୁଟେ ବାଉଲରେ 1 ଗ୍ଲାସ୍ ପାଣି ନେଇଛେଁ, 3 ଚାମୁଚ ଚିନି ଦେଇଛେଁ। ତମେ ତମର୍ ହିସାବରେ ଅଧିକା ବି ଚିନି ଦେଇପାର କି କମ୍ ବି ଦେଇପାର, ତମର୍ ଟେଷ୍ଟ ହିସାବରେ। ତ ଯେତେବେଲେ ଆମର୍ ପାଣି ଫୁଟିଯିବା ଆରୁ ଚିନି ମେଲ୍ଟ ହେଇଯିବା, ଗରମ ହେଇ ସାରିଲା ପରେ ଆମେ ପାଏନ୍‌କେ କାଢ଼ିକିନା ରଖିଦେମା ଢାବିକିନା, ଯେନ୍ତା କି ପାଣି ଗରମ ଥିବା। ଆଉ ସେ କଢ଼େଇରେ ଏକା ମୁଇଁ ଗୁଟେ ଗିନା ଅଟାକେ ୟୁଜ୍ କରିଛେଁ, ତାକେ ଟିକେ ହାଲକା କିନା ଭାଜିଦେମା, ଟିକେ ଲାଲ୍ ହେଲା ପୁରା। ଆଉ ମୁଇଁ ଇନେ ଦେଶୀ ଘି ୟୁଜ୍ କରିଛେଁ। ତାପରେ ତାକେ ଗୁଟେ ଜାଗାନେ ରଖିଦେମା। ଇନେ ମୁଇଁ ଦେଶୀ ଘି ୟୁଜ୍ କରିଛେଁ 2 ଚାମୁଚ, ବଡ଼ ବଡ଼ ଚାମୁଚ 2 ଚାମୁଚ ଦେଇଛେଁ। ତମେ ଅଧିକ ଆର୍ ଟିକେ ବି ଘି ପକେଇ ପାର। ଯେତେବେଲେ ଆମର୍ ଘି ମେଲ୍ଟ ହେଇଯିବା ତପିକିନା, ହେତ୍କି ବେଲେ ଆମେ ପକେଇଦେମା ଡ୍ରାଏ ଫ୍ରୁଟ୍ସ। ତ ମୁଇଁ ଇନେ ଦୁଇଟା କାଜୁ ଆର୍ ପିସ୍ତା ବାଦାମ ତିନିଟା ପକେଇ ଦେଇଛେଁ। ଯେତେବେଲେ ଆମର୍ ଡ୍ରାଏ ଫ୍ରୁଟ୍ସ ଭାଜି ହେଇଯିବା, ହେତ୍କି ବେଲେ ଆମେ ତାକେ ଟିକେ ଚୁପିକିନା ଦରଦରା କିନା ରଖିଦେଇଥିମା। ଆଉ ସେ ଘିରେ ଏକା ଆମେ ପକେଇଦେମା, ଯେନ୍ ଅଟା ଭାଜିକିନା ରଖିଥିଲୁ, ତାକେ ପକେଇଦେମା, ଭଲ୍ କିନା ଲାଲ୍ କିନା ଭାଜିଦେମା। ଯେତେବେଲେ ଆମର୍ ଅଟା ଟିକେ ଭାଜି ହେଇଯିବା, ହେତ୍କି ବେଲେ ଆମେ ପକେଇଦେମା ଯେନ୍ ଡ୍ରାଏ ଫ୍ରୁଟ୍ସ ଚୁପିକିନା ରଖିଥିଲୁ, ତାକେ ପକେଇଦେମା। ତାକେ ପକେଇ ଦେଇକିନା ଆର୍ ଟିକେ ଭଲ୍ କିନା ଭାଜିଦେମା। ତାପରେ ଯେନ୍ ଗରମ ପାଏନ୍ ଆମେ କରିକିନା ରଖିଥିଲୁ ଚିନି ପକେଇକିନା, ତାକେ ଟିକେ ଟିକେ ପକେଇକିନା ତାକେ ଭଲ୍ କିନା ଆସ୍ତେ ଆସ୍ତେ କିନା ଘାଟିଦେମା। ଆଉ ଇନେ ଦେଖିପାରୁଥିବ ମୁଇଁ କେନ୍ତା କିନା ଘାଟୁଛେଁ। ତ ଘାଟିଦେମା ଭଲସେ। ଆର୍ ଆମର୍ ଅଟା ହଲୱା ଟିକେ ଟିକେ ରେଡ଼ି ହେଇଗଲାନ। ଦେଖିପାରୁଥିବ, ଏଇନେ ଟିକେ ଟିକେ ମୋଟା ହେଇଗଲାନ। ତ ଆମର୍ ଅଟା ହଲୱା ରେଡ଼ି ହେଇଗଲାନ। ତ ଚାଲନ୍ ଏଟାକେ ଗରମ ଗରମ ସର୍ଭ କର୍ମା। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ ତ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ। ନୂଆ ନୂଆ ଆଇଟମ୍ ମାନେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଯଦି ମତେ ସବସ୍କ୍ରାଇବ୍ କରବେ ତେବେ ଏକା ମୁଇଁ ସବୁ କିଛି କରିପାରମି।